ତ ସାଙ୍ଗମାନେ, ଆଜିର ଭିଡିଓ ପୁରା କମାଲ ଧମାଲ ବବାଲ ହେଇଯିବା। ଆଜିର ଭିଡିଓ ବହୁତ ହି ଖାସ୍ ଆର୍ ଇଣ୍ଟରେଷ୍ଟିଂ ହେ। ଆଜକେ ଆଇଛେ ମୁଇଁ ସମ୍ବଲପୁର କୁଷ୍ଟାପଡ଼ା, ଆର୍ ଆଜ୍ ମୁଇଁ ଆପଣମାନକୁ ସମ୍ବଲପୁର କୁଷ୍ଟାପଡ଼ାର ନମ୍ବର 1 ସମ୍ବଲପୁରୀ ଶାଢ଼ୀ ବେପାରୀ ଆଜ୍ଞାଙ୍କର ସାଙ୍ଗେ ଭେଟ କରାମି। ସେମାନେ ଆଘ ରିଟେଲିଂ କରୁଥିଲେ, ଲେକିନ୍ ଏଛିନ୍ ସେମାନେ ପୁରା ହୋଲସେଲିଂରେ ଦଉଛନ୍, ଆର୍ ଏଛିନ୍ କୁଷ୍ଟାପଡ଼ାରେ ପୁରା ନମ୍ବର 1ରେ ଚାଲିଛନ୍। ତ ଏବେ ତାଙ୍କନୁ ସମସ୍ତେ ପୁରା ହୋଲସେଲ୍ ରେଟ୍ରେ ନଉଛନ୍, ସମସ୍ତେ ପୁରା କମ୍ ପ୍ରାଇସ୍ରେ ଘିନିକି ନଉଛନ୍। ତ ଦେଖମା ନୂଆଖାଇ ଲାଗି କାଣା ସ୍ପେଶାଲ୍ ଆସିଛେ ଆଉ ରେଟ୍ ମାନେ ବି କେନ୍ତା କେନ୍ତା ମାନେ ରଖିଛନ୍। ତ ମୁଇଁ ତାଙ୍କର୍ ଗଲି ଥି ଇଟା ପଲେଇ ଆଇଲିନ। ଦେଖୁନ୍। ଆଜ୍ଞା ଜୁହାର। ଜୁହାର। ଆଜ୍ଞା, କେନ୍ତା ଅଛନ୍? ଭଲ ଅଛେ। ଆଜିର୍ କଲେକ୍ସନ୍ କାଣା ଆନିଛନ୍ ଆଜ୍ଞା? ଆଜି ହେଇ ନୂଆଖାଇ ଲାଗି ଆନିଛୁ ପୁରା କମ୍ ଦାମରେ, ଆଉ ଅଫରଟା ହପ୍ତେ ରହେଲା ଆଜ୍ଞା, ଲାଷ୍ଟ। ମାତ୍ର ହପ୍ତେ? ହପ୍ତେ ରହେଲା ଆଜ୍ଞା। ଲାଷ୍ଟ ଇ ନୂଆଖାଇ? ହଁ, ଲାଷ୍ଟ ନୂଆଖାଇ। ଦାମ ମାନେ 300, 400, 500 ଏଥର ବଢ଼ତେ ଯିବା ଆଜ୍ଞା। ଠିକ୍। ତ ଆଜି ରେଞ୍ଜ କେତେ ରଖିଛନ୍? ଆଜି ଦେଖୁନ୍, ମିଶା ଗୁଲା ଦେଖାମା। ମିଶା ଗୁଲା? ହଁ। ଠିକ୍। 1200, 1300 ନେଇକରି 5-6 ହଜାର ତକ୍ ଦେଖାମା। ତ ଚଲୋ, ଭିଡିଓକେ ଷ୍ଟାର୍ଟ କର୍ମା। ଆଜ୍ଞା, ସବୁଥିରୁ ପହେଲା କାଣା ଦେଖାବେ? ଇଟା ଡ୍ରେସ୍ ଦେଖେଇଦେମା। ଠିକ୍। ପୁରା ଉନି ଉନା ସବୁ ଅଛେ। ଠିକ୍। ପୁରା ସେଟ୍ ନାଇଁ? ହଁ। ଇଟା କେତେ ପଡ଼ବା? ଏ 3300। ଆଚ୍ଛା। 3300। 3300। 3300। 3300। ହଁ, ଇଟା ପୁରା ହୋଲସେଲ୍ ରେଟ୍ ହେ। ହୋଲସେଲ୍ ରେଟ୍ ନାଇଁ? ଇଟା ସବୁ 3300? ସବୁ 3300। ୱାଓ, ଦେଖୁନ୍, ଆଁଖ୍ ବିଲକୁଲ ବି ମିଟକାବେ ନାଇଁ। ଇଟା 3200। ଇଟା 3200। ଏନ୍ତା 33, 34, 35 ସବୁ ଅଛେ ଆଜ୍ଞା। ଠିକ୍। ବୁଝଲେ? ତ ଯେନ୍ଟା ଭଲ୍ ଲାଗୁଛେ, ଫଟୋ ନଉଥିବେ, ଆଜ୍ଞାକୁ ଡାଇରେକ୍ଟ ହ୍ୱାଟ୍ସଆପ୍ କରବେ। ଦେଖୁନ୍। କଲେ ଆମେ ପୁରା ଦେମା 3600, ନୂଆ। ଦେଖୁନ୍, 3600 ନୂଆ ଡିଜାଇନ। ପୁରା ନୂଆ। ଦେଖୁନ୍। ଇଟା ଗୋଟେ ଦେଖୁନ୍। 2500। କେତେ? 2500। 2500। ହଁ। ପୁରା ସେଟ୍ ହେ ନାଇଁ? ହଁ। ଦେଖୁନ୍, ଆର୍ ଡିଜାଇନ ଦେଖୁନ୍। ଇଟା ଗୋଟେ ଡିଜାଇନ ଦେଖୁନ୍, ଇଟା କେତେ ପଡ଼ବା? ଇଟା ପଡ଼ବା ଆଜ୍ଞା 3600। 3600। ଆର୍ ଆପଣ ଯେନ୍ ଧରିଛନ୍? 3600। 3600। ହଁ। ୱାଓ। ଇଟା ଉତ୍କଳ ଲକ୍ଷ୍ମୀ। ଦେଖୁନ୍, ଉତ୍କଳ ଲକ୍ଷ୍ମୀ, ଇଟା କେତେ ରେଟ୍? 4000, 4000। 4000। ହଁ, ଇଟା ବି 3600। ଇଟା ବି 3600। ହଁ। ତ ଆପଣମାନେ ଦେଖିନେଲେ, ଫଟୋ ନେଇଥିବେ। ତ ଆଜ୍ଞା, ଏବେ ଏଛେନ୍ କାଣା ଦେଖାବେ? ଏବେ ଏଇଟା ଦେଖାମା ଶାଢ଼ୀ। ଶାଢ଼ୀ। ହଁ। ତ କେତେ ରେଞ୍ଜରୁ ଷ୍ଟାର୍ଟ କରବେ? ଇଟା 1200 ଆଜ୍ଞା। 1200। ଦେଖୁନ୍, କେନ୍ତା କାମ ହେଇଛେ, ଆପଣମାନେ ଦେଖୁନ୍, ପୁରା ହୋଲସେଲ୍ ଆଜ୍ଞା କୋନୁ ଘିନୁନ୍, ଦେଖୁନ୍ କେନ୍ତା କାମ ଦିଶୁଛେ, ଆପଣମାନେ ଦେଖିପାରୁଛନ୍। ତ 1200 ଦେଖିଲେ, ଏଛିନ୍ ଆପଣମାନଙ୍କୁ ହେତାର ଭେରାଇଟି ମିଲବା ଆଜ୍ଞା? ହଁ, ଏଟାର ଆଉ ଗୁଟେ କଲର ଏଟା। ଦେଖୁନ୍, ଇଟା ଆର୍ ଗୁଟେ କଲର, ଇଟା 1200 ନାଇଁ? 1200 ଆଜ୍ଞା। ତାରପରେ କେତେ ରେଞ୍ଜକେ ଯିମା? ଇଟା 1500 ଆଜ୍ଞା। 1500। ଦେଖୁନ୍, ରେଟ୍ କମିଗଲା 200, ଆଉ ରେଟ୍ ମାନେ ବି ବଢ଼ି ବଢ଼ି ଯାଉଛେ। ଦେଖୁନ୍, ଭେରାଇଟି ଦେଖୁନ୍, ପୁରା ପିଓର କଟନ ହେ। ଆର୍ ଇତାର କଲର ଫଲର ବିଲକୁଲ ଛାଡ଼େ ନାଇଁ, ପୁରା ଲମ୍ବା ଚଉଡ଼ା ସବୁଥି ଅଛେ। କାଟି ବାଛିକିରି 1500, ଆପଣମାନଙ୍କୁ ତିନିଟା ଭେରାଇଟି ମିଲିଯିବା। ଯେନ୍ଟା ଭଲ୍ ଲାଗବା ଆଜ୍ଞାକୁ ଫଟୋ କରିକି ଆଜ୍ଞାକୁ ହ୍ୱାଟ୍ସଆପ୍ କରିନେବେ। ଦେଖୁନ୍, ତିନିଟା କଲର 1500। ଏବେ ଛଅ ସାତଟା କଲର ଆସି ଆଜ୍ଞା। ଠିକ୍। ଏବେ ତିନିଟା ଅଛି। ତିନିଟା ଅଛି ନାଇଁ? ତାରପରେ କେତେ ରେଞ୍ଜକେ ଯିମା? ଏଇଟା 1800। 1800। ଦେଖୁନ୍, କାମ ଦେଖୁନ୍, ପୁରା କଟନ ଶାଢ଼ୀ ହେ, କେନ୍ତା ଡିଜାଇନ ହେଇଛେ ଆପଣମାନେ ଦେଖିପାରୁଛନ୍, କଲର ଦେଖିପାରୁଛନ୍, ପଲ୍ଲୁର ୱାର୍କ ଦେଖିପାରୁଛନ୍, ଫୁଲ୍ ବଡିର ଝଲକ ଦେଖିପାରୁଛନ୍, ଫୁଲ୍ ବଡିର ୱାର୍କ ଦେଖୁନ୍। କାଟି ବାଛିକିରି ପଡ଼ବା ଇଟା? 1800 ଆଜ୍ଞା। ପୁରା ହୋଲସେଲ୍ ପ୍ରାଇସ୍। ହଁ, ହୋଲସେଲ୍। ତ ସେତାର ଭେରାଇଟି କିଛି ମିଲି ପାରବା? ହଁ, କଲର ମାନେ ଆସବା ଆଜ୍ଞା। ଏଇଟା ଦେଖୁନ୍, କଲର ଅପସନ୍ ଦେଖୁନ୍, ସେମ୍ ପ୍ରାଇସ୍ରେ ଆପଣମାନଙ୍କୁ ମିଲିଯିବା। ଯେନ୍ଟା ଭଲ୍ ଲାଗବା ଆଜ୍ଞାକୁ ଡାଇରେକ୍ଟ ହ୍ୱାଟ୍ସଆପ୍ କରବେ। ଦେଖୁନ୍, ବିଲକୁଲ ବି ଆଁଖ୍ ମିଟକାବେ ନାଇଁ, ସ୍କିପ୍ କରବେ ନାଇଁ, ଭଲ୍ ଭଲ୍ ଡିଜାଇନ ନାଇଁ ହେଲେ ପାର ହେଇଯିବା। ତ ଇଟା ଯାହା ଥିଲା ସେମ୍ ପ୍ରାଇସ୍। 1800। 1800। ଏଇଟା 2300 ଆଜ୍ଞା। ଦେଖୁନ୍, 2300ରେ ଦେଖୁନ୍, ସୂତା ଧଡ଼ିର କାମ ହେଇଛେ, ହାଫ୍ ହାଫ୍ରେ ହେଇଛେ, ଟେରାକୋଟା ଡିଜାଇନ ହେଇଛେ, ଆର୍ ପଲ୍ଲୁ ସାଙ୍ଗେ ଫୁଲ୍ ବଡିର ୱାର୍କ ଦେଖୁନ୍। କାଟି ବାଛିକିରି 2300 ହୋଲସେଲ୍ ପ୍ରାଇସ୍। ଦେଖୁନ୍, କେନ୍ତା କାମ ହେଇଛେ ଆପଣମାନେ ଦେଖୁନ୍। ଇଥି ବ୍ଲାଉଜ ପିସ୍ ମିଲବା? ନା, ସେ ଠିକ୍। ତ ସେତାର ଭେରାଇଟି କାଣା ଅଛେ ଦେଖାବେ? ହଁ, ଭେରାଇଟି ଦେଖାମା ଆଜ୍ଞା। ଏଇଟା ବିହାଘରିଆ ଲାଗି ତାର ମାନେ ଏଇଟା। ୱାଓ, ବିହାଘରିଆ ଲାଗି ନାଇଁ? ଜୁଜୁଡ଼େ, ତାର ମାନେ ଡବଲ ନେସନ୍ ତ। ଆଚ୍ଛା, ଠିକ୍। ହଁ, ବୋଇଲେ ଏଇଟା ଜୁଜୁଡ଼େ ଅଛି। ଠିକ୍, ଇଟା ବି ସେମ୍ ରେଟ୍ ନାଇଁ? ହଁ, 2300। ଠିକ୍। ଆଉ ବି ଅଛି ଆଜ୍ଞା। ଏଇଟା ତାର ମାନେ ଜୁଜୁଡ଼େ ଅଛି। 2300ର ବହୁତ ଅଛି ଏନ୍ତା। ତ ଦେଖୁନ୍, 2300ର ଭେରାଇଟି ଆପଣମାନେ ଦେଖୁନ୍, ସୂତା ଧଡ଼ି କାମ ହେଇଛେ, ହାଫ୍ ହାଫ୍ରେ ଅଛେ। ଆର୍ ଇଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ ଉପରେ ଅଛେ। ଆର୍ ଇଟା ବି ଦେଖୁନ୍, ସବ୍ 2300। ପୁରା କଟନ ଶାଢ଼ୀ ଆଏ। ଦେଖୁନ୍, ହାଫ୍ ହାଫ୍ରେ କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଆସୁଛେ ଆପଣମାନେ ଦେଖୁନ୍। ଦେଖୁନ୍, ସପ୍ଟାରେ କେନ୍ତା କାମ ହେଇଛେ, ଦିଲ୍ ଦିଲ୍ର କେନ୍ତା ଡିଜାଇନ ହେଇଛେ, ଆପଣମାନେ ଦେଖିପାରୁଛନ୍। ଦେଖୁନ୍, 2300 କଲେକ୍ସନ୍ ଆପଣମାନେ ଦେଖୁନ୍, ପୁରା କଟନ ଶାଢ଼ୀ ଦେଖୁନ୍, ଗୁଟେ ଗୁଟେ ଡିଜାଇନ ଆପଣମାନେ ଦେଖୁନ୍, ଭିଡିଓକେ ବିଲକୁଲ ବି ସ୍କିପ୍ ନାଇଁ କରବେ, ପୁରା ହୋଲସେଲ୍ ଆଜ୍ଞା କର୍ନୁ ଘିନୁନ୍। ଦେଖୁନ୍, ନୂଆଖାଇ ଲାଗି ଏଛିନ୍ ଜୋରସୋର ପୁରା ଘିନା ବିକା ଚାଲିଛେ ଏଛିନ୍। ଦେଖୁନ୍, ଇଟା ଗୁଟେ ଡବଲ କଲରରେ, ଇଟା ଗୁଟେ ଦେଖୁନ୍, ଡିଜାଇନ ଭେରାଇଟି ଆପଣ ଦେଖୁନ୍, ୱାଓ। ସବୁ ଅଛି ଆଜ୍ଞା 2300ରେ। ଠିକ୍। ବୁଝିଲେ? ତ ଆମେ ଏଛିନ୍ 2500 ରେଞ୍ଜରେ ଯିମା। ଦେଖୁନ୍, ୱାଓ, ଦେଖୁନ୍, କଟନ ଶାଢ଼ୀ ଦେଖୁନ୍, ହାଫ୍ ହାଫ୍ରେ ହେଇଛେ, ସୂତା ଧଡ଼ି କାମ ହେଇଛେ, ଆର୍ ହାଫ୍ ହାଫ୍ରେ କେନ୍ତା ଡିଜାଇନ ହେଇଛେ ଆପଣମାନେ ଦେଖିପାରୁଛନ୍। ଆର୍ ଦେଖୁନ୍, ତାର ପଲ୍ଲୁ ସାଇଡ୍ଟା ଦେଖୁନ୍, କେନ୍ତା କାମ ହେଇଛେ। ତ ଇତାର ଆଉ କିଛି ସେମ୍ ରେଟ୍ରେ ମିଲବା? ହଁ, ସେମ୍ ରେଟ୍ରେ, ଏଇଟା ପୁରା ଯୁଡ଼ି ହେ। ଠିକ୍, ଏଇଟା ଯୁଡ଼ି ନାଇଁ? ହଁ। ବିହାଘର ଲାଗି ସ୍ପେଶାଲ, ସମସ୍ତେ ବିହାଘର ଲାଗି ଡବଲ ଡବଲ ନେସନ୍। ଦେଖୁନ୍, ଇଟା ବି ସେଇ ସେମ୍ ରେଟ୍ରେ? ହଁ, ସେମ୍ ରେଟ୍। ଠିକ୍, ଦେଖୁନ୍। ଯୁଡ଼ି ହେ। ପୁରା ଲମ୍ବା ଚଉଡ଼ା 12। ଇଟା ବି ହାଫ୍ ହାଫ୍ରେ ଅଛେ। ହଁ। ଦେଖୁନ୍। ତାର ଆଞ୍ଚଲ ସାଇଡ୍ ଆର୍ ବଡି ସାଇଡ୍। ତାରପରେ କେତେ ରେଞ୍ଜ କେ ଯିମା? 2500, 2500। 2500। ଦେଖୁନ୍, ଅଫୋର୍ଡେବଲ୍ ପ୍ରାଇସ୍ ରେ ସମସ୍ତେ ଘିନି ପାରବେ, ହେନ୍ତା ରେଟ୍ ରଖିଛନ୍। ପୁରା କଟନ ଶାଢ଼ୀ ଏ, ସୂତାର ଧଡ଼ି କାମ ଏ, ହାଫ୍ ହାଫ୍ ରେ ଦେଖୁନ୍ କେନ୍ତା କାମ ହେଇଛେ, ଟିକେ ପାଖୁ ଦେଖୁନ୍। ଦିଲ୍ ଦିଲ୍ ଡିଜାଇନ୍ ହେଇଛେ, ହାଫ୍ ହାଫ୍ ରେ ଅଛେ, ଫୁଲ୍ ବଡିର ୱାର୍କ ଦେଖିନେଲେ, ତାର ପଲ୍ଲୁ ସାଇଡ୍ର ୱାର୍କ ଆପଣମାନେ ଦେଖୁନ୍ କେନ୍ତା କାମ ହେଇଛେ। ଆର୍ ଗୁଟେ ଡିଜାଇନ୍ ଦେଖୁନ୍। ନାଇଁ, ଏଇ ସେମ୍ ଡିଜାଇନ୍, ଯୁଡ଼ି ଯୁଡ଼ି ସେଟା। ୱାଓ, ରେଟଟା ହେଇ ସେମ୍ ହେ କି? ହଁ, ସେମ୍। 2500, ଏସବୁ ଅଛି। ଇଟା ସବୁ 2500 ନାଇଁ? 2500। ତ ଇ ତିନିଟା ଭେରାଇଟି ଆପଣଙ୍କୁ 2500ରେ ମିଲିଯିବା। ଡାଇରେକ୍ଟ ଟିକେ ତାନୁ ଜହ ଯିବା। ତ ଏଛିନ୍ ଟିକେ ଉଞ୍ଚା ଦାମ କେ ଯିବା ନାଇଁ? ହଁ। କେତେ ରେଞ୍ଜ ରଖିଛନ୍? 2700। 2700। ଦେଖୁନ୍। ସବେ ଘିନି ପାରବେ। ଦେଖୁନ୍, ସମସ୍ତେ ଘିନି ପାରବେ। ଟେରାକୋଟା ଡିଜାଇନ୍ ହେଇଛେ, ସୂତା ଧଡ଼ି କାମ ହେଇଛେ, ଫୁଲ୍ ବଡିର କାମ ଆପଣମାନେ ଦେଖୁନ୍, ଆର୍ ତାର ପଲ୍ଲୁ ସାଇଡ୍ ଆପଣମାନେ କାମ ଦେଖୁନ୍। ତ ଆପଣମାନେ ଦେଖିନେଲେ, ଇଥି ବ୍ଲାଉଜ ପିସ୍ ହେବା? ନାଇଁ। 2700 ନାଇଁ? ତ ଆପଣମାନେ ସବୁ ଡିଜାଇନ୍ ମାନେ ଦେଖୁଥିବେ। ଦେଖୁନ୍, ଟେରାକୋଟା ଡିଜାଇନ୍ ଉପରେ ଆସୁଛେ। ଦେଖୁନ୍, 2700। ଦେଖୁନ୍, ସୂତା ଧଡ଼ି କାମ ହେଇଛେ, ଟେରାକୋଟା ଡିଜାଇନ୍ ଆପଣମାନେ ଦେଖୁନ୍, ଫୁଲ୍ ବଡିର କାମ ଦେଖୁନ୍। ୱାଓ! ତାପରେ ତାର ପଲ୍ଲୁ ସାଇଡ୍ ଆପଣମାନେ ଦେଖୁନ୍। ଆଜ୍ଞା ଘରେ ଯେନ୍ ରେଞ୍ଜରେ ଦେଖଉଛନ୍, ଆପଣମାନେ ଟିକେ ବି ଭିଡିଓକେ ସ୍କିପ୍ ନାଇଁ କରବେ। 2700। ଯୁଡ଼ି କଲର। ଯୁଡ଼ି କଲର। ଆର୍ ଇଟା ବି ଗୁଟେ ଟେରାକୋଟା ଉପରେ ହେଇଛେ, ଆପଣମାନେ ଦେଖୁନ୍। ଇତାର ରେଟ୍ ବି 2700। ଦେଖୁନ୍, କାମ କେନ୍ତା ହେଇଛେ ଆପଣମାନେ ଦେଖୁନ୍, 2700। ଆର୍ ତାର ପଲ୍ଲୁ ସାଙ୍ଗେ ଫୁଲ୍ ବଡିର ୱାର୍କ ଦେଖୁନ୍, ପୁରା ହୋଲସେଲ୍ ରେଟ୍ 2700। ତାପରେ ଆଜ୍ଞା? ତାପରେ ଆଜ୍ଞା ଟିକେ ଆଗକେ ଯିମା, 3200। ତାପରେ ଆମେ 3200 ଯିମା ନି? ଦେଖୁନ୍, ଇତାର କାମ ଦେଖୁନ୍, ପ୍ଲେନ୍ ଧଡ଼ିର କାମ ହେଇଛେ, ଟେରାକୋଟା ଡିଜାଇନ୍ ହେଇଛେ, ଘରଘର ଡିଜାଇନ୍ ହେଇଛେ। ତାର ପଲ୍ଲୁ ସାଇଡ୍ କାମ ଆପଣମାନେ ଦେଖୁନ୍। ତାରପରେ ଆମେ ତାର ବଡି ସାଇଡ୍ଟା ଦେଖମା। ଦେଖୁନ୍ କେନ୍ତା କାମ ହେଇଛେ। କାଟି ବାଛି ଇତାର ରେଟ୍ ରଖିଛନ୍ 3200। 3200। ଇଟା ବ୍ଲାଉଜ ପିସ୍ ଆସବା। ଆପଣମାନଙ୍କୁ ଏଥି ବ୍ଲାଉଜ ପିସ୍ ମିଲିଯିବା। ଆଜ୍ଞା, ଏତ୍କି ରେଟ୍ରେ ଆର୍ କାଣା ମିଲବା? ଆଉ ତାର ଅଲଗା କଲର୍ ଗୁଟେ ଆସବା। ଆଚ୍ଛା, କଲର୍ ଅପସନ୍ ମିଲିଯିବା ନାଇଁ? ଦେଖୁନ୍, ଆପଣମାନଙ୍କୁ ଯେନ୍ଟା ଭଲ୍ ଲାଗବା, ଚଏସ୍ କରିନେବେ। ତାରପରେ ଆଉ ସାତ ମୁହିଁ। ୱାଓ, ସାତ ମୁହିଁ। ଆଜ୍ଞା, ଇତାର କେତେ ରେଟ୍ ରଖିଛନ୍? ହେ 3200 ଆଜ୍ଞା। 3200। ଦେଖୁନ୍, ସାତ ମୁହିଁ ଶାଢ଼ୀ କଲେକ୍ସନ୍ ଦେଖୁନ୍ କେନ୍ତା କାମ ହେଇଛେ। 3200ରେ ଆପଣମାନଙ୍କୁ ମିଲିଯିବା। ବ୍ଲାଉଜ ପିସ୍ ମିଲବା ଆଜ୍ଞା? ହଁ ଆଜ୍ଞା, ମିଲବା। ଠିକ୍। ତ ଦେଖୁନ୍, ପଲ୍ଲୁର କାମ ଆପଣମାନେ ଦେଖୁନ୍ କେନ୍ତା କାମ ହେଇଛେ। ଆମେ ତାର ଫୁଲ୍ ବଡିର ୱାର୍କ ଦେଖମା। ଦେଖୁନ୍, ସାତ ମୁହିଁ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍ ଦେଖୁନ୍ କେନ୍ତା ହେଇଛେ। ତ ଆଜ୍ଞା, ହେ ଥାକ୍ଟା ସବୁ କେତେ ପଡ଼ବା? ଇଟା 3000 ପଡ଼ବା ସବୁ। 3000? 3000 ଖାଲି। ଦେଖୁନ୍, 3000 ସମ୍ବଲପୁରୀ ଶାଢ଼ୀ କଲେକ୍ସନ୍ ଆପଣମାନେ ଦେଖୁନ୍, ପ୍ଲେନ୍ ଧଡ଼ିରେ ହେଇଛେ, ଆର୍ ଇତାର ଟୋଟାଲ ୱାର୍କ ଆମେ ଦେଖମା। ଦେଖୁନ୍, ପଲ୍ଲୁ ସାଇଡ୍ର କାମ ଆପଣମାନେ ଦେଖୁନ୍, ତ ଦେଖିନେଲେ ପଲ୍ଲୁ ସାଇଡ୍ଟା, ଆର୍ ତାର ଫୁଲ୍ ବଡିର କାମ ଦେଖୁନ୍। ଇଥି ବ୍ଲାଉଜ ପିସ୍ ମିଲବା? ହଁ ଆଜ୍ଞା, ମିଲବା। ତ ଦେଖୁନ୍, ଇଥି ଆପଣମାନଙ୍କୁ ବ୍ଲାଉଜ ପିସ୍ ମିଲବା, ସାଙ୍ଗେ ଇଥି ଆପଣମାନଙ୍କୁ କାଟି ବାଛିକି 3000 ଟଙ୍କା ପଡ଼ବା। 3000 ଆଜ୍ଞା। ତ ସେତାର ହେଇ ରେଟ୍ରେ କଲେକ୍ସନ୍ ମାନେ ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍, ପୁରା ଅରେଞ୍ଜ କଲର୍ରେ ପ୍ଲେନ୍ ଧଡ଼ିର କାମ ହେଇଛେ। ପଲ୍ଲୁ ସାଇଡ୍ ଆପଣମାନେ ୱାର୍କ ଦେଖିନେଲେ, ଫୁଲ୍ ବଡିର ୱାର୍କ ଦେଖୁନ୍, ବ୍ଲାଉଜ ପିସ୍ ମିଲିଯିବା ଏଇଥି। ହଁ, ତାରପରେ ଆର୍ ଗୁଟେ ମାନେ ଚଏସ୍ ଅପସନ୍ ଦେଖୁନ୍, ପ୍ଲେନ୍ ଧଡ଼ି ଥି ହେଇଛେ, ବ୍ଲୁ କଲର୍ରେ ଅଛେ। ଇଟା ଗୁଟେ ମସ୍ତ, ଇଟା କାଁ କଲର୍ କହେମା ଆଜ୍ଞା? ଇଟା କଫି କଲର୍, ନାଇଁ, ଖଇରିଆ। ଖଇରିଆ କଲର୍ ନି? ଠିକ୍। ତ ସବୁ 3000। ଇ ତିନଟା 3000। ହଁ। ତାରପରେ ଇ ଶାଢ଼ୀ ଯେନ୍ ଦେଖୁନ୍, ଇଟା କେତେ ପଡ଼ବା? ଇଟା ବି 3000 ଆଜ୍ଞା। ଇଟା ବି 3000। ଦେଖୁନ୍, ପ୍ଲେନ୍ ଧଡ଼ିରେ କାମ ହେଇଛେ, ଆର୍ ପଲ୍ଲୁ ସାଇଡ୍ର କାମ ଆପଣମାନେ ଦେଖିପାରୁଛନ୍, ତାର ଫୁଲ୍ ବଡିର ୱାର୍କ ଆପଣମାନେ ଦେଖିପାରବେ। ଦେଖୁନ୍, ହେଇ 3000ରେ ମିଲବା ଆପଣଙ୍କୁ, ବ୍ଲାଉଜ ପିସ୍ ମିଲିଯିବା। ହଁ, ମିଲବା ଆଜ୍ଞା। ଠିକ୍। ତାରପରେ ଇ ଶାଢ଼ୀ କେତେ ପଡ଼ବା? ଇଟା ବି 3000 ଆଜ୍ଞା। ଦେଖୁନ୍, ପ୍ଲେନ୍ ଧଡ଼ିରେ ହାଫ୍ ହାଫ୍ରେ ଅଛେ, ପୁରା ୟୁନିକ୍ କଲର୍, ୟୁନିକ୍ ଡିଜାଇନ୍ ହେ। 3000। ଆର୍ ଗୁଟେ ଦେଖୁନ୍, ଡିଜାଇନ୍ ଦେଖୁନ୍। 3000 ଏଟା। ପ୍ଲେନ୍ ଧଡ଼ିରେ ସପ୍ଟାର କେନ୍ତା କାମ ହେଇଛେ, କାଟି ବାଛିକିରି ଇଟା 3000 ଟଙ୍କା ପଡ଼ବା। ତାରପରେ ଏବେ ଆମେ କେତେ ରେଞ୍ଜ କେ ଯିମା? ଇଟା 2700 ଖାଲି। ଇଟା 2700? ହଁ। ଫେର୍ କମ୍ ତଲକେ ପଲେଇ ଆଇଲା? ହଁ। ଦେଖୁନ୍, ପ୍ଲେନ୍ ଧଡ଼ିରେ ଆପଣମାନେ ଦେଖୁନ୍, ପୁରାପୁରି ନୂଆ ନୂଆ ଡିଜାଇନ୍ ହେ। ଆପଣମାନେ ଆଜ୍ଞା କନେ ସବୁବେଲେ ନୂଆ ନୂଆ ଶାଢ଼ୀ କଲେକ୍ସନ୍ ପାଉଥିବେ। ଦେଖୁନ୍, ଫୁଲ୍ ବଡିର ୱାର୍କ ଦେଖିଲେ, ଇଥି ବ୍ଲାଉଜ ପିସ୍ ମିଲବା? ହଁ, ମିଲବା ଆଜ୍ଞା। ଦେଖୁନ୍, ଇଥି ବ୍ଲାଉଜ ପିସ୍ ବି ମିଲୁଛେ। ତାରପରେ ଆମେ 2700, 2700। ହେଇ 2700 ଯିମା? ହଁ, 2700। ୱାଓ! ତ ଦେଖୁନ୍, 2700ରେ କେନ୍ତା କେନ୍ତା ଶାଢ଼ୀ ଆସୁଛେ ଆପଣମାନେ ଦେଖୁନ୍, ହାଫ୍ ହାଫ୍ରେ ଅଛେ, ପ୍ଲେନ୍ ଧଡ଼ିରେ କାମ ହେ, ଆର୍ ଫୁଲ୍ ପଲ୍ଲୁର ୱାର୍କ ଆପଣମାନେ ଦେଖୁନ୍, ଆର୍ ତାର ଫୁଲ୍ ବଡିର ୱାର୍କ ଦେଖୁନ୍। ତ ଇଟା କାଟି ବାଛିକିରି 2700। 2700। ତାରପରେ ଇ ଶାଢ଼ୀ କେତେ ପଡ଼ବା? 2700। ଇଟା ବି 2700। ହଁ। ଦେଖୁନ୍, ଯେନ୍ଟା ଭଲ୍ ଲାଗବା, ଫଟୋ ନେଇଯିବେ। ତାରପରେ ଇଟା ବି 2700। ହଁ। ଦେଖୁନ୍, 2700ରେ ଦେଖୁନ୍, ହାଫ୍ ହାଫ୍ରେ ଆସୁଛେ। ତାନୁ ଟିକେ ଏଥର ଉପରେ ଯିବା। ଏବେ ଟିକେ ଉଁଚା ରେଞ୍ଜ କେ ଯିମା। କେତେ ରେଞ୍ଜ ରଖିଛନ୍? ଏଟା 3800। 3800। ଦେଖୁନ୍, କଲେକ୍ସନ୍ ଆପଣମାନେ ଦେଖୁନ୍, ପ୍ଲେନ୍ ଧଡ଼ି ହେଇଛେ, ହରିଣ ଡିଜାଇନ୍ ହେଇଛେ, ଆର୍ ଫୁଲ୍ ବଡିର କଲର୍ ଆଉ ଡିଜାଇନ୍ ଆପଣମାନେ ଦେଖିପାରୁଛନ୍। ପଲ୍ଲୁର କାମ ଆପଣମାନେ ଦେଖୁନ୍, ଗୁଟେ ଗୁଟେ ଡିଜାଇନ୍ ହରିଣ ଗଛଖୁଟ ଡିଜାଇନ୍ ହେଇଛେ, ଆର୍ ତାର ଫୁଲ୍ ବଡିର କାମ ଆପଣମାନେ ଦେଖୁନ୍, କାଟି ବାଛିକିରି ଫାଇନାଲ୍ ପଡ଼ବା ଇଟା? 3800। 3800। ତାର ଆଉ ଗୁଟେ କଲର୍ ଏଟା ଆଇବା। ତ ଦେଖୁନ୍, କଲର୍ ଅପସନ୍ ଆପଣମାନେ ଦେଖୁନ୍, ଯେନ୍ଟା ଭଲ୍ ଲାଗବା ଚଏସ୍ କରିନେବେ। ଏଟା ଅଲଗା ଅଛି। ଇଟା କେତେ ରେଟ୍ ରଖିଛନ୍? ହେଇ 3800। ଇଟା ବି 3000। ଦେଖୁନ୍, ସପ୍ଟାର କେନ୍ତା କାମ ହେଇଛେ, ଆପଣମାନେ ଦେଖୁନ୍। ଆଜ୍ଞା। ଇ ଶାଢ଼ୀଟା ଆପଣଙ୍କୁ 3800 ଟଙ୍କା ପଡ଼ବା। ଇ ଏକ, ଦୁଇ, ତିନି, ଇଟା ସବୁ 3800ରେ। ଠିକ୍। ତ ଦେଖୁନ୍, ତାର ଫୁଲ୍ ବଡି ରହୁବା ଦେଖିଲେ, ଇଥି ବ୍ଲାଉଜ୍ ପିସ୍ ମିଲବା? ନାଇଁ ମିଲେ, ଇଥି ନାଇଁ। ତ ଇଟା 3800 ନାଇଁ? ଠିକ୍, ତାରପରେ ଆମେ ଲକ୍ଷ୍ମୀ ଶାଢ଼ୀ ଦେଖମା ଆଜ୍ଞା। ଲକ୍ଷ୍ମୀ ଶାଢ଼ୀ। ଆଜ୍ଞା, ଇତାର ରେଟ୍ କମିଛେ କି ବଢ଼ିଛେ? ଦେଖୁନ୍, ସୂତା ଧଡ଼ିର କାମ ଆପଣ ଦେଖୁନ୍, ପଲ୍ଲୁ ସାଇଡ଼ର କାମ ଆପଣମାନେ ଦେଖୁନ୍, ସପ୍ଟା ଡିଜାଇନ ଉପରେ ଲକ୍ଷ୍ମୀ ଡିଜାଇନ ହେଇଛେ, ଦେଖୁନ୍। ୱାଓ, ଇତାର ରେଟ୍ କେତେ ରଖିଛନ୍? 4500। ଠିକ୍, ତାରପରେ ଆର୍ ଗୁଟେ ନୂଆ ଡିଜାଇନ ଦେଖୁନ୍, ସୂତା ଧଡ଼ି ଥି ହେଇଛେ, ସପ୍ଟା ଡିଜାଇନ ହେଇଛେ। ତ ଇ ଶାଢ଼ୀ ଦାମ କେତେ ପଡ଼ବା ପଚରାମା। ଦେଖୁନ୍, ପଲ୍ଲୁ ଥି ଆପଣମାନେ ସପ୍ଟାର ଡିଜାଇନ ପାଇଯିବେ, ଆର୍ ତାର ଫୁଲ୍ ବଡିର କାମ ଦେଖମା, ଗୁଟେ ଗୁଟେ ଡିଜାଇନ ଦେଖୁନ୍, ମୁଇଁ ଆପଣମାନଙ୍କୁ ପାଖୁ ଦେଖାମି। ଆଜ୍ଞା, ଇତାର କେତେ ରେଟ୍ ରଖିଛନ୍? ଇଟା 4000। ବ୍ଲାଉଜ୍ ପିସ୍ ମିଲିଯିବା? ବ୍ଲାଉଜ୍ ପିସ୍ ନାଇଁ ମିଲେ। ଇଥି ନାଇଁ ମିଲେ, ନାଇଁ? ଠିକ୍। ତାରପରେ ଏବେ ଆମେ କେତେ ରେଞ୍ଜକି ଯିମା? 4500। 4500। ହଁ। ଦେଖୁନ୍, ସବୁ ଜାଗାରେ ଆପଣମାନେ ବ୍ୟବହାର କରିପାରବେ। ଦେଖୁନ୍, କେନ୍ତା ଡିଜାଇନ ହେଇଛେ, କାଟି ବାଛିକିରି 4500 ପଡ଼ବା। ଆର୍ ଇଥି ବ୍ଲାଉଜ୍ ପିସ୍ ମିଲବା? ହଁ, ମିଲବା ଆଜ୍ଞା। ଠିକ୍, ଦେଖୁନ୍ କେନ୍ତା କାମ ହେଇଛେ। ଦେଖୁନ୍, ଆପଣମାନଙ୍କୁ ଇଥି ବ୍ଲାଉଜ୍ ପିସ୍ ବି ମିଲୁଛେ। ତାରପରେ ଆମେ ନେକ୍ସଟ ଶାଢ଼ୀ କେତେ ରେଞ୍ଜ ଦେଖମା? ଏଇ 4500। ଇଟା ବି 4500। ଦେଖୁନ୍, ୱାଓ। ତ ପଲ୍ଲୁ ସାଇଡ଼୍ ଆପଣମାନେ ଦେଖିପାରୁଛନ୍, ଆର୍ ତାର ଫୁଲ୍ ବଡିର ୱାର୍କ ଆମେ ଦେଖମା। ଦେଖୁନ୍, ତ ଇଟା ବି 4500। 4500। ତାରପରେ କେତେ ରେଞ୍ଜକି ଯିମା? ଏଇ 4500 ଆଜ୍ଞା। 4500। ଦେଖୁନ୍, ଇଟା ବି 4500ରେ ଆପଣଙ୍କୁ ମିଲିଯିବା। ଦେଖୁନ୍, କେନ୍ତା କାମ ହେଇଛେ। ତାର ପଲ୍ଲୁ ସାଇଡ଼୍ ଆପଣମାନେ ଦେଖୁନ୍, ଏଛିନ୍ ତାର ଫୁଲ୍ ବଡିର ୱାର୍କ ଦେଖମା। ଦେଖୁନ୍, ତ ଆପଣମାନେ ବିଜନେସ୍ ଷ୍ଟାର୍ଟ କରବାକେ ଚାହୁଁଛନ୍ କି ମୋଟାମୋଟି ହିସାବେ ଘିନବାକେ ଚାହୁଁଛନ୍, ତ ଆଜ୍ଞା କନେ ଭେଟ୍ କରୁନ୍। ଆର୍ ଅନଲାଇନ୍ ଥି ଘିନବାକେ ଚାହୁଁଛନ୍ ତ ମୋବାଇଲ୍ ନମ୍ବର ବି ଦିଆ ହେଇଛେ। ଦେଖୁନ୍, ପଲ୍ଲୁ ସାଇଡ଼ର କାମ ଆପଣମାନେ ଦେଖୁନ୍, ତାରପରେ ତାର ବଡି ସାଇଡ଼ଟା ଦେଖମା। ଦେଖୁନ୍, ଲାଇନ୍ ପଲେଇଗଲା, ଟିକେ ଅନ୍ଧାର ଦିଶୁଛେ, ଫେର୍ ବି ମୁଇଁ ଆପଣମାନଙ୍କୁ ଫ୍ଲାସ୍ ଲାଇଟ୍ ଦେଇକି ଦେଖଉଛେ। ଦେଖୁନ୍ ତ। ଏଟା 4000 ଆଜ୍ଞା। 4000। ତାରପରେ ଆର୍ ଗୁଟେ ଦେଖମା ଡିଜାଇନଟେ। ଆଜ୍ଞା, ଇତାର କେତେ ରେଟ୍ ରଖିଛନ୍? ଏଟା? ହଁ? ଏଟା 4700। 4700। ଇଟା କାଇଁ ଡିଜାଇନ ହେଇଛେ ଆଜ୍ଞା? ଏଟା ଡଙ୍ଗା, ଡଙ୍ଗି, ବଏତ ସବୁ। ୱାଓ, ୱାଓ। ଗୁଟେ ନୂଆ ଡିଜାଇନଟେ ଆସିଛେ ମାର୍କେଟରେ। ତାର ପଲ୍ଲୁ ସାଇଡ଼୍ ଆପଣମାନେ ଦେଖୁନ୍, ମୁଇଁ ଆପଣମାନଙ୍କୁ ଇତାର ବଡି ସାଇଡ଼ର ଟୋଟାଲ ୱାର୍କ ଦେଖାମି, ଗୁଟେ ଗୁଟେ ଡିଜାଇନ ଦେଖୁନ୍, କେନ୍ତା କାମ ହେଇଛେ ଆପଣମାନେ ଦେଖୁନ୍, ପୁରାପୁରି ନୂଆ ଡିଜାଇନ ଏ। ଇତାର ରେଟ୍ ରଖିଛନ୍? 4700। 4700। ତ ଆର୍ ଗୁଟେ ଡିଜାଇନ ଦେଖୁନ୍, ୱାଓ, ସପ୍ଟା ଆଉ ଷ୍ଟାର କହେଲେ ଚଲେ, କେନ୍ତା ହିସାବେ କାମ ହେଇଛେ ଆପଣମାନେ ଦେଖିପାରଲେ। ତାର ପଲ୍ଲୁ ସାଇଡ଼ର ଆପଣମାନେ କାମ ଦେଖୁନ୍, ଆର୍ ତାର ଫୁଲ୍ ବଡିର କାମ ଆପଣମାନେ ଦେଖୁନ୍, ଦେଖୁନ୍। ହେଇଯିବା, 4700। 4700। ବ୍ଲାଉଜ୍ ପିସ୍ ମିଲିଯିବା ନାଇଁ? ନାଇଁ ମିଲେ ଆଜ୍ଞା। ଇଥି ନାଇଁ ମିଲେ। ଠିକ୍। ତାରପରେ ଇ ଶାଢ଼ୀ ରେଟ୍ କେତେ ରଖିଛନ୍? ଏଟା 4000। 4000। ଦେଖୁନ୍, କେନ୍ ଶାଢ଼ୀର ଦାମ କମୁଛେ, କେନ୍ ଶାଢ଼ୀର ଦାମ ଟିକେ ବଢୁଛେ। ତାର ପଲ୍ଲୁ ସାଇଡ଼୍ ଆପଣମାନେ ଦେଖିନେଲେ, ଫୁଲ୍ ବଡିର ୱାର୍କ ଆପଣମାନେ ଏଛେନ୍ ଦେଖିପାରବେ। ଦେଖୁନ୍, ଗୁଟେ ଗୁଟେ ଡିଜାଇନ ଦେଖୁନ୍, 4000। 4000। 4000। ତାରପରେ ଆର୍ ଗୁଟେ ଡିଜାଇନଟେ ଦେଖମା। ଦେଖୁନ୍, ପୁରାପୁରି ନୂଆ ନୂଆ ଡିଜାଇନ, ନୂଆ ନୂଆ କଲେକ୍ସନ୍ ହେ। ଦେଖୁନ୍, ୱାଓ, କେନ୍ତା ଉଡ଼ି ଉଡ଼ି ଆସୁଛେ, ଆପଣମାନେ ଦେଖିପାରଲେ ତାର ପଲ୍ଲୁ ସାଇଡ଼ଟା, ତାର ଫୁଲ୍ ବଡିର ୱାର୍କ ଦେଖୁନ୍। 4500। 4500। ତାରପରେ ଆର୍ ଗୁଟେ କଲେକ୍ସନ୍ ଦେଖମା। ତାର କଲର। ହେଟା ଆଜ୍ଞା ସେମ୍ ରେଟ୍ ନାଇଁ? ହଁ, ସେମ୍ ରେଟ୍। ଠିକ୍ ହେ, ତ ଆପଣମାନଙ୍କୁ ଯେନ୍ଟା ଭଲ୍ ଲାଗ୍ବା ଚଏସ୍ କରିନେବେ। ତ ଦେଖୁନ୍, ଇଟାକେ ଆମେ ଟିକେ ଖୁଲିକି ଦେଖିନେମା। ହଁ। ଟିକେ ଅଲଗା କାମ ହେଇଛେ। ଇତାର କେତେ ରେଟ୍ ରଖିଛନ୍? 4500 ହେଇଯିବା। ଇଟା 4500। ଦେଖୁନ୍, ଭିଉ ଆପଣମାନେ ଟୋଟାଲ୍ ଦେଖିପାରୁଛନ୍। ତାରପରେ ତାର ପଲ୍ଲୁ ସାଇଡ଼୍, ବଡି ସାଇଡ଼୍ ଦେଖମା। ଦେଖୁନ୍। ଇଥି ବ୍ଲାଉଜ୍ ପିସ୍ ଆଇବା ଆଜ୍ଞା। ଇଥି ବ୍ଲାଉଜ୍ ପିସ୍ ମିଲିଯିବା। ହଁ। क्या बात है! ଇ ସବୁ 3200ରେ। 3200। ଦେଖୁନ୍, ଇ ତିନିଟା, ପାଞ୍ଚଟା ଅଛି। ଇ ପାଞ୍ଚଟା କଲେକ୍ସନ୍ ଆପଣଙ୍କୁ କେତେ ବୋଇଲେ? ଏଇଟା ହେଲା 3200। 3200। ତ ହେ ଭିତରୁ ଗୁଟେ କଲେକ୍ସନ୍ ଆମେ ଖୁଲିକି ଦେଖିଦେମା କେନ୍ତା ହିସାବେ କାମ ହେଇଛେ। ଦେଖୁନ୍, ୱାଓ। ତ ଆପଣମାନେ ଗୁଟେ ଗୁଟେ ଡିଜାଇନ ଦେଖିନେଲେ, ଆଉ ତାର ପଲ୍ଲୁ ସାଇଡ଼୍ ଆପଣମାନେ ଦେଖୁନ୍, ଆପଣମାନେ ସବୁ ଜାଗାରେ ବିହା ପର୍ବନ କି ନୂଆଖାଇ ସବୁ ଜାଗାରେ ଘିନିକିରି ଏଇଟା ବ୍ୟବହାର କରିପାରବେ। ପୁରା ଲୋଏଷ୍ଟ ପ୍ରାଇସ୍ ବତଉଛନ୍। ଇତାର ରେଟ୍ 3200। ତାରପରେ ଏଛିନ୍ ଦେଖୁନ୍, ସପ୍ଟା ସାଇଡ଼୍ରେ ଦେଖୁନ୍, ପାଟ ଧଡ଼ି ହେଇଛେ, ମାଛ ଡିଜାଇନ ହେଇଛେ, ଆଉ ତାର ପଲ୍ଲୁ ସାଇଡ଼୍ର ୱାର୍କ ଆପଣମାନେ ଦେଖୁନ୍, କେଡ଼େ ସୁନ୍ଦର ଚକ୍ର ଡିଜାଇନ ହେଇଛେ, ଆପଣମାନେ ଦେଖିପାରଲେ। ତାର ଫୁଲ୍ ବଡିର ୱାର୍କ ଦେଖୁନ୍। ଆଜ୍ଞା, ଇତାର କେତେ ରେଟ୍ ରଖିଛନ୍? 3800। 3800। ଠିକ୍। ତାରପରେ ଆର୍ ଗୁଟେ ସପ୍ଟା ସାଇଡ଼୍ରେ ଦେଖୁନ୍, ଇଥି ବି ସପ୍ଟା ଧଡ଼ି ହେଇଛେ, ପାଟ ଧଡ଼ି ହେଇଛେ। ଚାରଟା କଲର ଆଜ୍ଞା। ଚାରଟା କଲର ନାଇଁ? ହଁ, ଚାରଟା। ଇଟା ସବୁ ସେମ୍ ରେଟ୍ କି ଅଲଗା ଅଲଗା? ହଁ, ସେମ୍, 3800। 3800, ଚାରଟା କଲେକ୍ସନ୍ ନାଇଁ? ହଁ, ଏଇଟା ଗୋଟେ ଦେଖୁନ୍। ନୂଆ ଡିଜାଇନ ପୁରା। ପୁରାପୁରି ନୂଆ ଡିଜାଇନ ନି? ସତ୍ୟ ସତ୍ ଦେଖୁନ୍, ପୁରାପୁରି ନୂଆ ଡିଜାଇନ ଆର୍ ନୂଆ କଲର ହେ। ଆଜ୍ଞା, ଇତାର କେତେ ରେଟ୍ ରଖିଛନ୍? ଏଟା 4200 ଆଜ୍ଞା। 4200। ଦେଖୁନ୍, ମଜୁର ଡିଜାଇନ, ଚକ୍ର ଡିଜାଇନ, କେତେ ସୁନ୍ଦର କାମ ହେଇଛେ, ଆପଣମାନେ ଦେଖିପାରିଲେ ଗୁଟେ ଗୁଟେ ଡିଜାଇନ। ତାର ପଲ୍ଲୁ ସାଇଡ଼୍ ଆପଣମାନେ ଦେଖୁନ୍, ମୁଇଁ ଆପଣମାନଙ୍କୁ ପାଖୁ ଦେଖାମି। ଇ ଶାଢ଼ୀ ଆପଣମାନଙ୍କୁ କେନ୍ତା ଲାଗୁଛେ କମେଣ୍ଟ କରି ଜଣାବେ। 4200। 200। ଆର୍ ଗୁଟେ ଦେଖୁନ୍, ମାନେ କଲର ଚଏସ୍ ଅପସନ୍ ହେ, ସେମ୍ ରେଟ୍ରେ ହେ। ତାରପରେ ଇଟା ଗୁଟେ ଦେଖମା, ଆଉ ଗୁଟେ ନୂଆ କଲେକ୍ସନ୍, ସପ୍ଟା ଉପରେ ହେଇଛେ। ଦେଖୁନ୍, ସୂତା ଧଡ଼ି କାମ ହେଇଛେ। ଆଜ୍ଞା, ଇତାର କେତେ ରେଟ୍ ପଡ଼ବା? 5500। 5500। ତ ଆପଣମାନେ ପଲ୍ଲୁ ସାଇଡ୍ ଆପଣମାନେ ଦେଖିନେଲେ, ଆର୍ ତାର ଫୁଲ୍ ବଡିର କାମ ଆପଣମାନେ ଦେଖୁନ୍, 5500। ତାରପରେ ଆର୍ ଗୁଟେ ଦେଖୁନ୍, ଇଟା ସେମ୍ ଡିଜାଇନ୍ ବୋଧେ ଆଜ୍ଞା? ହଁ, ସେମ୍। କଲର୍ ଅପସନ୍ ହେ ନାଇଁ? ସେମ୍ ରେଟ୍ ନାଇଁ? ଠିକ୍। ଆମନୁ ବି ବିହା ଘରେ ମାନେ ଆଇଲେ ଯୁଡ଼ି ଯୁଡ଼ି ମାଗଲେ ବି ଆଜ୍ଞା, ଆମନୁ ଅଛେ ପୁରା ଭେରାଇଟି ମାନେ ପୁରା ଯୁଡ଼ି ଯୁଡ଼ି ତାର ମାନେ ଦେଇ ପାରମୁ। ଠିକ୍। ବିହା ଘରେ ମାନେ ବିହା ଘରେ ଲାଗି ଯୁଡ଼ି ଯୁଡ଼ି। ଯୁଡ଼ି ଯୁଡ଼ି କହିଲେ ଯୁଡ଼ି ଯୁଡ଼ି ବି ଦେଇ ଯୁଡ଼ି ଯୁଡ଼ି ବି ମିଳିଯିବା ନାଇଁ? ମିଳିଯିବା। ଏ ସବୁ 2200, 2300, 2100 ସବୁ ଅଛେ ଆଜ୍ଞା। ଠିକ୍। ଆମନିକେ ଆଇଲେ, ଘରକେ ଆଇଲେ ପାଞ୍ଚଟା 10ଟା ଏକ୍ସଟ୍ରା ଆମେ ଦେଖେଇ ପାରମୁ। ହଁ। ବୁଝଲେ? ନମସ୍କାର। ହଉ ତ ସାଙ୍ଗମାନେ, ମୁଇଁ ବାହାରସି। ଆଜିର ଛୋଟ ଭିଡିଓରେ ଏତ୍କି। ଆପଣମାନେ ଦେଖିଲେ ଆଜ୍ଞାଙ୍କର ସମ୍ବଲପୁରୀ ଶାଢ଼ୀ କଲେକ୍ସନ୍ ଆଉ ରେଟ୍ ମାନେ, ଆର୍ ସମସ୍ତଙ୍କର ଲାଗି ପୁରା ହୋଲସେଲ୍ ରେଟ୍ ଦଉଛନ୍। ଆପଣମାନେ ଖଣେ ନଉନ୍ କି 100 ଖଣେ ନଉନ୍, ଯେନ୍ତା ବି ନଉନ୍, ଆପଣମାନଙ୍କୁ ପୁରା ହୋଲସେଲ୍ ରେଟ୍ ମାନେ ଇନୁ ମିଲି ପାରବା। ଆର୍ ଏଛିନ୍ ନୂଆଖାଇକେ ବେଶୀ ଦିନ ନାଇଁ ନ, ବର୍ଷା ସିଜନ୍ ବି ସରି ଆଏଲାନ, ଆର୍ ରେଟ୍ ମାନେ ବି ଟିକେ ଟିକେ କରି ବଢ଼ି ବସଲାନ। ଆର୍ ଇଟା ନ ସମିଆ ହେ, ଆର୍ ବେଶୀ ଦିନ ନାଇଁ ନ। ଆର୍ ଆପଣମାନେ ଏଛିନୁ ଆଡଭାନ୍ସ ଘିନିକି ରଖିଥଉନ୍, ଆର୍ ଦିନାଦୁ ଗଲେ ସବୁ ଶାଢ଼ୀ ରେଟ୍ ମାନେ ବଢ଼ିଯିବା। ତ ମୁଇଁ ଆଶା କରୁଛି ଆପଣମାନଙ୍କୁ ଆଜି ରେଟ୍ ମାନେ ବହୁତ ଭଲ୍ ଲାଗିଥିବା, ଭିଡିଓ ବି ବହୁତ ଭଲ୍ ଲାଗିଥିବା। ଫେର୍ ଭେଟ୍ ହେବା ଆର୍ ଗୁଟେ ନୂଆ ଜବରଦସ୍ତ ଇଣ୍ଟରେଷ୍ଟିଂ ବ୍ଲଗ୍ ଭିଡିଓ ସାଙ୍ଗେ। Bye bye.